ବାବୁରେ, ଆମେ ଗୁଟେ ବିପଦରେ ପଡ଼ିଛୁ। ହଁ। ସେ ବିପଦର ସମୟରେ ଆମକେ ଆସିକି ରକ୍ଷା କରବା। କେ ଗୋ? ବିପଦରେ ପଡ଼ିଲା ପରେ, ହେ, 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 ପାଲୁ କନା ଦାନ୍ତ ଦେଖାବା ଗୋ, ଇନୁ ନା ବସି ମାମୁ। ହେଁ? ଦାନ୍ତ ଦେଖାଉଛି ତୁଇ, ବିପଦରେ ପଡ଼ିଛୁ। ମା ସଖା। ଖସୁଆ ପାଡ଼େ। ତୁମେ ଏକା ଦାନ୍ତ ଦେଖାଉଛ। ନାଇଁ, ନାଇଁ, ଦାନ୍ତ ଦେଖାମୁ ଯେ ଆମେ କାଁ? ମୁହଁ କାନ ଫେସ୍ କେନ୍ଦେଇକିରି ରହେସନ୍। ଯେ ମାମୁ ଗୋ, ଆହା ମୋର ଶ୍ୟାମ ନାଗର। କଥାଟେ ପଚାରେ ଦେବ ଉତ୍ତର, ଦେବ ଉତ୍ତର ଗୋ। ମତେ ଲାଗୁଛି ବଡ଼ ସନ୍ଦେହ ନାଗର ଗୋ। ମତେ ଲାଗୁଛି ବଡ଼ ସନ୍ଦେହ ନାଗର ଗୋ। ମାମୁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ଯୁଗେ ଯୁଗେ ଅବତାର, କେନ୍ ଯୁଗେ କାଣା ଅବତାର ହେଇଛନ୍ ଜାନି ପାରୁଛୁ? ଦ୍ୱାପର ଯୁଗେ କୃଷ୍ଣ, ତ୍ରେତୟା ଯୁଗେ ରାମ, ଆର୍ କେନ୍ ଯୁଗେ କେନ୍ ଅବତାର ହେଇଛନ୍। ହେତି ଲାଗି ମାମୁ, ହେଲେ ଯେହେତୁ କୃଷ୍ଣଚନ୍ଦ୍ର ଭଗବାନ ଅବତାର ନେଇଛନ୍, ହେଲେ କେନ୍ ଯୁଗର କଥାଟେ ପଚରାମି ଜାନିଛ? ଏ ମା, କେନ୍ ଯୁଗରଟା? ଆଗୋ ତ୍ରେତୟା ଯୁଗରେ ଜାଣ। ରାମ ଅବତାର ହେଲା ଜନମ, ହେଲା ଜନମ ଗୋ। ତ୍ରେତୟା ଯୁଗରେ ଜାଣ। ରାମ ଅବତାର ହେଲା ଜନମ, ହେଲା ଜନମ ଗୋ। ବିବାହ କାହାକେ ହେଲ ମୋର ଧନ ମନ ଗୋ। ମାମୁଁ, ଶୁନୁଛୁ ମୋର ହରିଆ, ଆମର ଗାଁ ମା, ମୋର ଭାଇ ବନ୍ଧୁ, ମୋର କକା ବବା, ମୋର ଆଜ୍ଞା ମାନେ ଯେତେ ବି ଜାନିଛନ୍, ଯେତେ ବି ଅଛନ୍, ସମସ୍ତେ ଜାନିଛନ୍ ରାମ ସୀତା ବଲିକରି। ହେଲେ ରାମ ସୀତା ତ ବିବାହ ହେଇଥିଲେ ତ୍ରେତୟା ଯୁଗରେ। ହେଲେ ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ରାମ ଅବତାରରେ ସୀତାକୁ ବିହା ହେଇଥିଲେ, ସେତେବେଲର କଥାଟେ ପଚରଉଛେଁ। ଏ ବୁଆ, ରାମ ସୀତାକେ ବିହା ହେଇଥିଲା ବେଲରଟା। ସେତେବେଲର କଥା। ହଁ, ହଁ, ହଁ। କାଣା ପଚରଉଛେଁ ଜାନିଛୁ? ଏ ମା, ପଚରେ ଦେ। ଆଗୋ ସୀତାକେ କେତେ ବୟସ? ହେଉଥିଲା ମୋର ନଟ ନାଗର, ନଟ ନାଗର ଗୋ। ସୀତାର କେତେ ବୟସ ହେଉଥିଲା ଗୋ ମୋର ନଟ ନାଗର, ନଟ ନାଗର ଗୋ। ତୁମର ବୟସ ଦେବ ଉତ୍ତର ନାଗର ଗୋ। ତୁମର ବୟସ ଦେବ ଉତ୍ତର ନାଗର ଗୋ। ମାମୁଁ, କେତେବେଲେ ରାଧାକେ ବିହା ହେଲେ, କେତେବେଲେ ସୀତାକେ ବିହା ହେଲେ, ଯେତେବେଲେ ତ୍ରେତୟା ଯୁଗରେ ଆଚ୍ଛା, ଆଚ୍ଛା। ରାମ ସୀତା ବିବାହ ହେଇଥିଲେ, ରାମର ବୟସ ଥିଲା କେତେ ସେ ବିହା ହେଲା ସମୟରେ, ଆର୍ ସୀତାର ବୟସ ଥିଲା କେତେ? ଇ କଥାଟା ମତେ କହେବ। ଆଗ ଏ କଥା ଦେବ ଉତ୍ତର। ଏ କଥା ଦେବ ଉତ୍ତର। ଲାଗୁଅଛେ ମତେ ବଡ଼ା ସନ୍ଦେହ, ବଡ଼ା ସନ୍ଦେହ ଗୋ। ଏ ଉଗ୍ରେ ବୋଲେ ତ ଦେବ ଉତ୍ତର ନାଗର ଗୋ। ହେ ଉଗ୍ରେ ବୋଲୁଛେ ଦେବ ଉତ୍ତର ନାଗର ଗୋ। ମାମୁଁ ଗୋ, ହେ ତ୍ରେତୟା ଯୁଗରେ କାଣା ହେଇଛେ ଜାନିଛୁ? ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ବୋଲିକିରି ଚାରଟା ଭାଇ ବୋଲି ଗୁଟେ ପ୍ରମାଣ ବି ଅଛେ। ରାମ, ଲକ୍ଷ୍ମଣ, ଭରତ ଆର୍ ଶତ୍ରୁଘ୍ନ ଚାରଟା ଭାଇ ବୋଲି ପ୍ରମାଣ ଅଛେ, ଆମର ଗାଁ ମାଁରେ ସମସ୍ତେ ଜାନିଛନ୍। ହେଲେ ତାଙ୍କର ଭଉଣୀଟେ ଅଛେ, ତାଙ୍କର ଭଉଣୀ ନାଁ କହେବ ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ହେଇକିରି ରାମ ଅବତାର ଜନ୍ମ ହେଇଥିବରେ ଇ କଥା କହେବ, ତାରପରେ ଯାଇ ତୁମର ମାଇକେ ଯିମି ଆର୍ ଟୁରୁ ଟୁରୁ ଡାକି ଆନମି ନା ଗୋ ମା, ଇ ମାମୁଁ, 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 ମାମୁଁ। ଯେତେବେଲେ ଦେଖିଲେ ଖାଲି ମା, ମା। ମୁଡ଼ ଗାଡ଼ି ଦେଲେ ମା ବି କାନ୍ଦିଛୁ। ତୋର କଥା ଶୁନି ଶୁନି କରି ମୁଇଁ ବି ମା ବୋଲ ଦେଉଛେଁ। ତ ବାବୁରେ, ତ ରାମ ଅବତାରେ ଯେତେବେଳେ ତମେ ସୀତା ବିବାହ ହେଇଥିଲ, ତ ସେଇ ସମୟରେ ରାମ ଭଗବାନଙ୍କୁ କେତେ ବୟସ ହେଉଥିଲା? ହଇ। ଏବଂ ସୀତାକେ କେତେ ବୟସ ହଉଥିଲା? ସୟନୀ, ଯେତେବେଳେ ବି ରାମ ଅବତାର ଧାରଣ କରିଥିଲେ, ଯେତେବେଳେ ଶିବଧନୁ ଭାଙ୍ଗିକରି ଯେତେବେଳେ ସୀତାକେ ବେହିଥିଲେ, ହେଇଥିଲ। ସେଇ ସମୟରେ ମତେ 14 ବର୍ଷ ହେଇଥିଲା। 14 ବର୍ଷ? ହଁ, ସୟନୀ। ଆର୍ ସୀତାକେ କେତେ ବର୍ଷ ହଉଥିଲା? ସୀତାକେ 56 ବର୍ଷ ହଉଥିଲା। ଆଏଁ? ଯେନ୍ ପ୍ରକାରର ହସୁଛୁ, ଇଟା ହଏ ଗୋ, ତୋତେ ବିଶ୍ୱାସ ଲାଗୁଛେ? ପୁତନା ଅସୁର ପଲେଇ ଆଲା ବୋଲୁଥିନି ନ। ଶୁନୁଛୁ କି ନି? ହେ ସୀତାର ମୁଇଁ ତ, ଆମେ ଦୁହି ଲୋକ ଏକସି ବାଇସି ଗୁଟେ ନ ସାଙ୍ଗ ହେସୁ। ହଁ। ଇ ଦରବୁଢ଼ୀ ଗୁଟେ କେ ବିହା ହେଇଥିଲୁ, 14 ବର୍ଷିଆ ପିଲା କାହିଁ, ଆର୍ 56 ବର୍ଷିଆ ମାଇଝି କାହିଁ? ବିଶ୍ୱାସ ଲାଗୁଛେ ତୋତେ? ମତେ ବୁଝେଇ ସୁଝେଇ କରି କହେଲେ ବିଶ୍ୱାସ ଲାଗ୍ବା। ଆର୍ ହେନ୍ତା ମୁଇଁ ତ ହେତାକେ ବିହା ହେଇଥିନି, ମୁଇଁ ଯାହାକେ ସୁନ୍ଦର ଦେଖମି, ହେଟା ମୋର୍ ଘଏତା, ହେଟା ମୋର୍ ଦିଅର ବୋଲମି ନା ଗୋ। ହେନ୍ତା ବଏଲେ ନାଇଁ ହୁଏ, ପ୍ରକୃତରେ ଘଏତା କେନ୍ଟା ଦିଅର କେନ୍ଟା। ଜୁତିଟା ଆମର ଚଷମା ବାଲା। ହେ ମାନେ, ବୟସ ଗଲାନ ଗୋ। 56 ବରଷ। ସୟନୀ। ବୁଆ, ବୁଆ, ଏ? ଯେ ତମେ ମୋର୍ ମାଇ ପାଖେ ଯିବ ତ ଇଟା କହିଦେଲେ। ହଁ, ଇ କଥା କହିଦେଲେ ଯିମି। ଆର୍ ନାଇଁ ଯାଇ ପାରଲେ ମୁଇଁ ତମର ଠାନେ ରହିମି। ଆଇଁ, ଆଇଁ, ଆଇଁ। ତାର ମନେ ମନେ ମୁଇଁ ରହମି ବୋଲଛେ। ଦେଖୁଛୁ ରେ ଆଉ। କାହିଁ 80? ଆର୍ କାହିଁ? ଆର୍ 14 କାହିଁ, ଆର୍ 56 କାହିଁ ମନ କଲା? ଆର୍ ମତେ ମନ ନାଇଁ କରୁଛି? ତୋରଟା ଟିକେ ବେଶୀ ହେଇଗଲା କି ନାଇଁ? ନା ଗୋ, ବନେ ବୁଢ଼ୀ ହେନି ନ ମୁଇଁ। କହୁଛୁ ଯେ। ସୟନୀ? ଆଏଁ? ତ କାଣା ହେଇଛେ? କାଣା ଗୋ? ରାମଙ୍କୁ 14 ବର୍ଷ ହଉଥିଲା, ଆର୍ ସୀତାକେ କେନ୍ତା 56 ବର୍ଷ ହଉଥିଲା। ହଁ, ଇଟା କେନ୍ ଯୁକ୍ତି ଯୁକ୍ତି କଥା? ସେଇ ସମୟରେ ତମେ କେନ୍ତା ବିବାହ ହେଇଥିଲ? ହେଇଥିଲ। ତ ଶୁଣ। କହ, କହ। ଆଗୋ ଶୁଣ ଶୁଣ ଦୂତୀ ସାହି, ତୋତେ ଦେଉଛି ବୁଝାଇ। ଆଗୋ ତ୍ରେତୟାର କଥା ଦିଟା ତୁମେ ଶୁଣ ମନ ଦେଇ। ଶୁଣ ଶୁଣ ଦୂତୀ ସାହି, ତୋତେ ଦେଉଛି ବୁଝାଇ। ରାମକୁ ଯେ 14 ବର୍ଷ, 56 ବର୍ଷ ସୀତା ସେହି। ଶିବଧନୁ ଭଗ୍ନ କରି ବିବାହ ହୋଇଥିଲି ମୁହିଁ। ସୟନୀ, ଉଏ, ଉଏ। ରାମ ଜନ୍ମ ହେବା ପୂର୍ବରୁ ହଏ, ହଏ। ସୀତା ଜନ୍ମ ନେଇଥିଲେ, କାଣା ଜାଣିଛ? କାଣା ଗୋ ବାବୁ? ଆଗୋ ବେଦମତୀ ରୂପ ରୂପେ ସୀତା ଆଗୋ ଜନ୍ମ ହୋଇଥିଲା। ବିଷ୍ଣୁଙ୍କର ସେବକାରୀ ବେଦମତୀ ସେ ଥିଲା। ଆଗୋ ଏକ ଦିନ ବିଷ୍ଣୁ ସେବା କରୁଥିଲେ ସେହି ଯେ ବେଦମତୀ। ଆଗୋ ରାବଣ ତାହାକୁ ହରଣ କରିବା ନିମନ୍ତେ ପଛେ ସେ ଗୋଡ଼ାଉଅଛି। ତ ଯେତେବେଲେ ବେଦମତୀ ବିଷ୍ଣୁ ସେବା କରିଛନ୍, ଆଚ୍ଛା, ଆଚ୍ଛା। ସେଇ ସମୟରେ ରାବଣ ଦୁଷ୍ଟ କାଣା କରିଛେ? କାଣା ଗୋ ବେ? ଅପହରଣ କରବାର ଲାଗି ସେ ବେଦମତୀର ପଛେ ଦୌଡ଼ିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ବେଦମତୀ ଯେତେବେଲେ ଦେଖି ଦେଇଛନ୍, କାଁ କରିଛନ୍? ତ କାଣା କରିଛନ୍? ଆତ୍ମାକୁ ଯେ ବିଷଲୀନ ତୁରିତେ କରିଲା। ବ୍ରହ୍ମଠାରେ ବିଷଲୀନ ତାର ପ୍ରାଣକୁ ରଖିଲା। ସଜନୀ, ଯେତେବେଲେ ବେଦମତୀ ଦେଖି ଦେଇଛନ୍, ସେଇ ସମୟରେ ତାଙ୍କର ଏଇ ଆତ୍ମାକେ ବିଷଲୀନ କରିଛନ୍। ଆଚ୍ଛା, ଆଚ୍ଛା। ମୃତ୍ୟୁ ଶରୀର ରହିଛେ ଖାଲି। ହଏ, ହଏ। ବିଷଲୀନ ମାନେ ତ ଆତ୍ମାକେ ଗୁଟେ ବିଷଲୀନ କରି କରି ପ୍ରଭୁକେ ନାରାୟଣ କରି କରି ମୁଇଁ ଗୁଟେ ମରି ଯାସି। ମୋର ଏଇ ପିଣ୍ଡଟା ବ୍ରହ୍ମରେ ରହିଯାଉ। ହଏ, ହଏ। ତ ମୃତ୍ୟୁ ଦେହ ଯେତେବେଲେ ରହିଯାଇଛେ, ହଏ ଗୋ ବା। ତ ମୃତ୍ୟୁ ଶରୀର ଯେତେବେଲେ ମରା ପଡ଼ିଛେ, ସତ୍ କଥା। ତ ବେଦମତୀର ମରା ପଡ଼ିଗଲା। ତ ବିଷଲୀନ ହେଇଗଲେ। ବିଷ ତମେ ଜାଣିଛ, ବିଷ ପିଇବାର ବିଷ। ସେଇ ବିଷ ମିଲନ ହେଇକି କରିଛନ୍ ଆତ୍ମାକେ। ତ ଯେତେବେଲେ ମରା ମୃତ୍ୟୁ ଦେହ ପଡ଼ିଗଲା, ସେଇ ସମୟରେ ମୃତ୍ୟୁ ଦେହ ଧରି କରି ରାବଣ ଯେ ତୁରିତେ ଗଲା। ଲଙ୍କାରେ ଯେ ଯାଇ କରି ତାହା ତୁରିତେ ମିଲିଲା। ତ କାଣା କରିଛନ୍? କାଣା ଗୋ? ଯେତେବେଲେ ମୃତ୍ୟୁ ଶରୀ ପଡ଼ିଛେ ବେଦମତୀର, ଆଚ୍ଛା, ସେ ମୃତ୍ୟୁ ଶରୀକେ ଧରି କରି ତ ରାବଣ ଯାଇଛନ୍। ହଏ, ହଏ। ଯାଇକରି ତାଙ୍କର ଲଙ୍କାରେ ରଖିଛନ୍। ସେଇ ସମୟରେ କାଣା କରିଛନ୍? କାଏଁ ନା? ଆଗୋ ଏହା ଦେଖି କରି ମନ୍ଦୋଦରୀ ଯେ ମନରେ ସେ ବିଚାରିଲା। ହଏ, ହଏ। ଏ ବେଦମତୀ ଯେ ରହିଥିଲେ ଯେବେ, ହଏ ଗୋ ବେ। ରାବଣ ଭକ୍ଷ କରିବ ବେଦମତୀର ଜୀବନ ନିଶ୍ଚେ ସେ ଯିବ। ରାବଣ ଭକ୍ଷ କରିବ ବେଦମତୀର ନିଶ୍ଚେ ତାର ଜୀବ ଯିବ। ବେଦମତୀ ମୃତ୍ୟୁ ଦେହକେ ନେଇକରି ଲଙ୍କାରେ ରଖିଛ, ମୁଇଁ ଖାଇମି ବୋଲି। ଆଚ୍ଛା, ଆଚ୍ଛା। ତ ସେଇ ସମୟରେ କାଣା କରିଛନ୍ ମନ୍ଦୋଦରୀ? କାଣା କହିବେ? ଆଗୋ ମଞ୍ଜୁଷା ଯେ ଏକ ନିର୍ମାଣ କରିଲେ ତୁରିତେ। ବେଦମତୀକୁ ନିଜେ ସେ କାଣା କରିଛନ୍? ବାବୁରେ, ଟିକେ ରହିଯା। ଏକ ନିର୍ମାଣ କରିଛନ୍ ମଞ୍ଜୁଷା, ସେଇ ମଞ୍ଜୁଷାରେ କାଣା କରିଛନ୍? ବେଦମତୀକେ ଭରି ଦେଇକରି, ହଏ, ହଏ। ବାବୁରେ, ସମୁଦ୍ରରେ ଠେଲି ଦେଇଛନ୍। ତ ବାବୁ, ସେଇ ସମୟରେ ସମୁଦ୍ରରେ ଯେତେବେଲେ ଠେଲି ଦେଇଛନ୍, ଆଗ ସମୁଦ୍ରରେ 14 ବର୍ଷ ସେହି ବେଦମତୀ ଥିଲା। ମଞ୍ଜୁଷାରେ ବେଦମତୀ ସେହି ସମୁଦ୍ରେ ରହିଲା। ଆରେ ଧୀରେ ଧୀରେ ଆସିକରି ବାଲ୍ମୀକି ଆଶ୍ରମେ ମିଲିଲା। ସୟନୀ, କେନ୍ତା କରି ବେଦମତୀକେ 14 ବର୍ଷ ସୀତାକେ ହଉଥିଲା? ହଏ, ହଏ। ସୀତାକେ କେନ୍ତା କରି 56 ବର୍ଷ ହଉଥିଲା ଜାଣିଛ? କେନ୍ତା କରି ଗୋ ବାବୁ? ବେଦମତୀକେ 14 ବର୍ଷ ହଉଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ରାବଣ ଅପହରଣ କରିକି ନେଲା। ହଏ, ହଏ। 14 ବର୍ଷ ହଉଥିଲା। ହଏ ଗୋ। ବିଷଲିନରେ ତାଙ୍କର ମୃତ୍ୟୁ ଧରିକି ଧରି କରି ଯେତେବେଳେ ଲଙ୍କାରେ ଯାଇଛନ୍, ହଏ, ହଏ। ତ ମନ୍ଦୋଦରୀ ତାକେ ମଞ୍ଜୁଷାରେ ଭରି କରି ସମୁଦ୍ରରେ ଠେଲିଥିଲା। ଆହା। ତ ଇଆଡ଼େ ବେଦମତୀକେ ହଉଥିଲା 14 ବର୍ଷ। 14 ବର୍ଷ। ସମୁଦ୍ରରେ ରହିଲା 14 ବର୍ଷ। 14 14 କେତେ? 14 14 28। 28 ବର୍ଷ ହେଇଗଲା। ହଏ, ହଏ। ତ କାଣା ହେଇଛେ? କାଣା ଗୋ? ଯେତେବେଳେ ମଞ୍ଜୁଷାରେ ଭରି କରି ଯେତେବେଳେ ସମୁଦ୍ରରେ ଠେଲି ଦେଇଛନ୍, ଧୀରେ ଧୀରେ ଲାଗି ଯାଇଛେ ଜନକ ବାଲ୍ମୀକି ଆଶ୍ରମରେ ପାଖରେ। ହଏ, ହଏ। ବାଲ ଟାପି ହେଇଯାଇଛେ। ହଁ ଗୋ ବାବୁ। ତ ଜନକ ଯେ ବାଲ୍ମୀକି ଯେ ଆଶ୍ରମରେ ରହିଲା, ବାଲି ମଧ୍ୟେ ତୁପି ହୋଇ 14 ବର୍ଷ ରହିଥିଲା। 14 ବର୍ଷ ବାଲ୍ମୀକି ଯେ ବାଲେ ତୁପି ହୋଇଥିଲା। 14 ବର୍ଷ ଗଲା। ତ 14 ବର୍ଷରେ ବେଦମତୀ ହେଇଥିଲା, ସେଇ ସମୟରେ ଅପହରଣ କରିକି ରାବଣ ନେଲା। ଆଚ୍ଛା, ଆଚ୍ଛା। ରାବଣର ଯେତେବେଳେ ଜେଲେ ମନ୍ଦୋଦରୀ ନେଇକରି ସମୁଦ୍ରରେ ଫିଙ୍ଗିଥିଲା, ସେଟା 14 ବର୍ଷ। 14 14 28 ହେଲା। ହଏ, ହଏ। ତ ବାବୁରେ, ସେଇ ସମୟରେ କାଣା ହେଇଛି? କାଣା ଗୋ ବାବୁ? ଜନକ ଋଷି ଯେତେବେଳେ ଜିତୁଥିଲେ, ସେଇ ସମୟରେ ବାଲିରେ ତୁପି 14 ବର୍ଷ ଥିଲା। ହଏ, ହଏ। ଏ ବା, ଚାଷ କାମ ବି କରୁଥିଲା ସେ ଜନକ ଋଷି। ହଁ ବାବୁରେ। ୱା, ହଁ। ତ ସେନେ ସେ 14 ମିଶେଇ ଦେଲେ କେତେ ହେସି ଜାଣିଛ? କେତେ ଗୋ ବାବୁ? ଆଁ? କେତେ? 28 ଆର୍ 14। 42 ବର୍ଷ। 42 ବର୍ଷ। ହଏ, ହଏ। ହେଲେ ମୃତ୍ୟୁ ସରି କେତେ ଦିନ ଥିଲେ? କେତେ ଗୋ ବାବୁ? 28 ବର୍ଷ ମୃତ୍ୟୁ ସରି ଥିଲେ। ଆଚ୍ଛା, ଆଚ୍ଛା। 14 14 28, 28 ସରି ମୃତ୍ୟୁ ଦେହରେ ଥିଲେ। ହଏ ଗୋ ବାବୁ। ତ କାଣା ହେଇଛେ? କାଇଁ ନା? ଆଗ ଜନକ ଯେ କେନେ ପାଇଥିଲା ଜାଣିଛ? କେନେ ଗୋ ବାବୁ? ଆଗ ଜନକ ଯେ ଆଶ୍ରମରେ ସେହି ବାଲ୍ମୀକି ପାଇ ସେ ଜନକ ପାଇଲେ। ନଙ୍ଗଲ ଯେ ତୃଷା ଠାରେ ମଞ୍ଜୁଷାକୁ ଯେ ଦେଖିଲେ। ଆଣିକରି ଝିଅ ରୂପେ ତାକୁ ଯତନେ ପାଳିଲେ। ଯେତେବେଳେ ଯତନ ପାଳିଲେ, ହଏ, ହଏ। ତ ବାଲ୍ମୀକି ଆମର ତ କାଣା ହେଇଛି ଜାଣିଛ? କାଣା ଗୋ? ଯେତେବେଳେ ଜଙ୍ଗଲରେ ପାଇଲେ, ସେଇ ସମୟରେ କାଣା ହେଇଛେ? କାଇଁ ନା ହେଇଛେ? ସେନେ ଯଦି ବି 14 ବର୍ଷ ରହିଗଲେ, ହଏ, ହଏ। ତ ସେଇ ଘରେ 14 ବର୍ଷ ରହିଲା। ଜନକ ଘରେ ଯେତେବେଳେ 14 ବର୍ଷ ରହିଲେ, 14 14 କେତେ ହେଲା? 28। 56 ବର୍ଷ। 14 14 56 ବର୍ଷ ହେଲା। 14 14 28, 14। 14 ବୋଇଲେ ମୁଇଁ 14 14 କେତେ ହେଲା ବୋଇଲେ 56 ବର୍ଷ ହେଲା ବୋଲଛେ। ଆଗ ବେଦମତୀ 14 ବର୍ଷରେ ଅପହରଣ ହେଲା। ହଏ ଗୋ। ଯାଇକରି 14 ବର୍ଷ ସମୁଦ୍ରରେ ରହିଲା। ଆଚ୍ଛା, ଆଚ୍ଛା। ଆସିକରି 14 ବର୍ଷ ଫେର ଜନକ ବାଲ୍ମୀକି ଯେନ୍ ବାଲିରେ ପାଟି ହେଇ ରହିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତ 14 ବର୍ଷ ଫେର ଜନକ ଘରେ ରହିଲା। ହଏ, ହଏ। 14 ଚଉ 56। 56। ଆଗ 56 ବରଷରେ ଦୂତୀ ଶିବ ଧନୁ ଭଗ୍ନ ହେଲା। ଶିବ ଧନୁ ଭାଙ୍ଗି କରି ସୀତା ବିବାହ ହୋଇଥିଲା। ସୀତା ଜନ୍ମ କଥା ତୋତେ ମୁଇଁ ଦେଲି ଗୋ ବୁଝାଇ। ଆର୍ କଥା ମାନି ଯା ଦୂତୀ, ଆଣି ଦେବୁ ମୋର ମାଇ। ସୟନୀ, ସେଇ ଜନ୍ମର କଥା ତ ମୁଇଁ କହିଦେଲି। ହେଲେ ସୟନୀ, ମୋର କଥା ମାନିକରି ମୋର ମାଇକେ ଆନି ଦେବ ଯା। ଆଗୋ ଏ ମାମୁଁ, ଇଟା ସେ କୃଷ୍ଣଚନ୍ଦ୍ର ଭଗବାନ ଗୋ, ଇଟା ସେ ପିଲା, ମୁଇଁ ନାଇଁ ଚିହ୍ନି ନାଇଁ ଜାନିକରି କେତେ କଥା ପଚରେ ଯାଉଛେ। ଯେ ଆଗୋ ବାବୁ ଗୋ, ତୁମର ମାଇକେ ଆଜି ଆନ୍ଦେଲେ ଯାଇଛ ନାଇଁ? ହଁ ସଇନି। ଯଦି ତୁମର ମାଇକେ ଆନ୍ଦେମି, ମୋର କଥାଟେ ମାନବ ବୋଇଲେ। ଆଗ ତମେ ଜାଣା କହବ ତାଣା କର। ତୁମର ମୁଡ୍ ଖାବର ତ? ଆଗ ଆମେ କାଇଁ ମୁଡ୍ ଖାବୁ? ଯେ ମୁଇଁ ଜାଣାବାର ତାଣା ଦେଇପାର। ତତେ କହବାର ଜାଗାରେ ହାଡ଼େ ପଳଉନି। ତୋର ମୁଡେ ତ ଚେପରା ଚେପରା ଓଖାନେ ସଙ୍ଗୋ। ଆର୍ ଖାଇବା କାଁ ବୋଲଛୁ?